ଜୁହାର ସମସ୍ତଙ୍କୁ। ତ ଆଜି ବନାମା ଆଲୁ ପକୋଡ଼ା। ତ ଆଲୁ ପକୋଡ଼ା ବନାବାର୍ ଲାଗି ଦେଖୁନ୍, ଏଟା ଗୁଟେ ଜାଗାରେ ଆରାରୁଟ୍ ପାଉଡର୍ ନିଆ ହେଲା, ଆଉ ସେଥିରେ ଟେଷ୍ଟ ହିସାବରେ ନୁନ୍, ଆଉ ଏଟା ଟିକେ ଦିଆହେଲା ଦହି, ଆଉ ହଲ୍ଦି ଆଉ ମିର୍ଚା ଗୁଣ୍ଡ ଦିଆହେଲା, ଆଉ ତାର୍ ଗୁଟେ ପେଷ୍ଟ ବନା ହଉଛେ। ତାପରେ ଆଲୁକେ ଭଲସେ ଗୁଲେଇକିନା ତାହାକେ ତେଲରେ ଫ୍ରାଏ କର୍ମା। ତ ପେଷ୍ଟ ରେଡ଼ି ହେଇଗଲା ପରେ ଦେଖୁନ୍, ଦିଆହେଲା ଆଲୁ ଆଉ ତେଲରେ ଫ୍ରାଏ କର୍ମା। ତ ଏଟା ଦିଆହେଲା କଡ଼େଇରେ ତେଲ୍, ଆଉ ତେଲ୍ ଗରମ୍ ହେଇଯାଇଥିଲାନ ବୋଇଲେ ଯେନ୍ ଆଲୁକେ ଗୁଳା ହେଇଥିଲା ସେଟାକେ ଦିଆହଉଛେ। ଦେଖୁନ୍, କିଛି ଟାଇମ୍ ଛାଡ଼ିଦେମା ସିଝବାର୍ ଲାଗି, ଆଉ ତାହାକେ ଉଲ୍ଟି ଦେମା ବୋଇଲେ ଯେନ୍ ଗୁଟେ ସାଇଡ଼୍ ନାଇଁ ସିଝି, ଅଧା ଗୁଟେ ସାଇଡ଼୍ ସିଝିଛେ ଆଉ ଗୁଟେ ସାଇଡ଼୍ ନାଇଁ ସିଝବାର୍ ବୋଇଲେ ତାହାକେ ଉଲ୍ଟି ଦେମା। ଦୁଇ ସାଇଡ଼୍ ଭଲସେ ସିଝିଯିବା, ତାପରେ ତେଲରୁ କାଢ଼ମା। ତ ଆଲୁ ପକୋଡ଼ା ରେଡ଼ି ହେଇଗଲା, ତ ତାହାକୁ ତେଲରୁ କଢ଼ାଗଲା। ତାପରେ ଏବେ ଯେନ୍ ତେଲ୍ ଅଛେ, ସେଟା ସୋୟାବିନ୍ ଫ୍ରାଏ କର୍ମା। ତ ସୋୟାବିନ୍‌କେ ଏଟା ଗରମ୍ ପାନି ପକା ହେଇଥିଲା ଆଉ ପାନିରୁ ଭଲସେ ଚିପିକିନା କାଢ଼ିକରି ଏଟା ଫ୍ରାଏ କରାହଉଛେ। ତାକେ ଭଲସେ ଟିକେ ଫ୍ରାଏ କର୍ମା, ପୁରା ତାର୍ କଲର୍ ଚେଞ୍ଜ ହେଲା ତକ୍। ସୋୟାବିନ୍ ଫ୍ରାଏ ହେଇଗଲା ପରେ ତାହାକେ ସାଇଡ଼୍ କରାହେଲା ଆଉ ଇଆଡ଼େ କୁକର୍‌ରେ ଦିଆହେଲା ତେଲ୍। ତେଲ୍ ଗରମ୍ ହେଲା ପରେ ଦିଆହେଲା ଜିରା ଆଉ ଜିରା ଫୁଟିଗଲା ପରେ ଦେଖୁନ୍, ଦିଆହେଲା ପିଆଜ୍। ପିଆଜ୍‌କେ ଭଲସେ ଟିକେ ଫ୍ରାଏ କର୍ମା। ପିଆଜ୍ ହାଲକା ଫ୍ରାଏ ହେଇଗଲାନ, ଦେଖୁନ୍, କଲର୍ ବି ଚେଞ୍ଜ ହେଇଗଲାନ। ତ ଏବେ ଦିଆହେଲା ବଟା ମସଲା ଆଉ ମସଲାକେ ଭଲସେ ଟିକେ ଫ୍ରାଏ କର୍ମା। ତାପରେ ଏଟା ଦେଖୁନ୍, ଟେଷ୍ଟ ହିସାବରେ ଦିଆହେଲା ନୁନ୍, ତାପରେ ଦିଆହେଲା ହଲ୍ଦି, ଆଉ ଏବେ ଦେଇଦେମା ମିର୍ଚା ଗୁଣ୍ଡ। ଭଲସେ ଟିକେ ମସଲାକେ ଫ୍ରାଏ କର୍ମା। ମସଲା ଫ୍ରାଏ ହେଇଗଲାନ, ତ ଏବେ ଦେଇଦେମା ଟମାଟୋ। ତ ଦେଖୁନ୍, ଦିଆହେଲା ଟମାଟୋ, ଆଉ ଟମାଟୋକେ ବି ଟିକେ ଫ୍ରାଏ କର୍ମା। ତାପରେ ଏବେ ଦେଇଦେମା ଚାଉଲ୍। ଚାଉଲ୍ ଯେତେ ଦିଆହେବା, ତାର୍ ଡବଲ୍ ପାଏନ୍ ଦେଇକରି କୁକର୍ର ଢାକ୍ନି ଢାକିଦେମା ଆଉ ଦୁଇଟା ହୁଇସିଲ୍ ଆଇଲା ତକ୍ ବସେଇଦେମା। ଦୁଇଟା ହୁଇସିଲ୍ ଆଇଲା ପରେ ରେଡ଼ି ହେଇଯିବା ଆମର୍ ପୁଲଉ। ପାଏନ୍ ଦେଇ ସାରିଲା ପରେ ଏଟା ଯେନ୍ ଭାଜି କରି ରଖା ହେଇଥିଲା ସୋୟାବିନ୍, ସେଟାକେ ଦିଆହେଲା ଆଉ ତାର୍ ଢାକ୍ନି ଢାଙ୍କି କରି କିଛି ଟାଇମ୍ ଛାଡ଼ିଦେମା। କୁକର୍ର ଢାକ୍ନି ଢାକିକରି ତାହାକେ 10 ମିନିଟ୍ କୁକ୍ ହେବାର୍ ଲାଗି ଛାଡ଼ି ଦିଆଗଲା। ଆଉ 10 ମିନିଟ୍ ପରେ ଦେଖୁନ୍, ଫାଇନାଲି ରେଡ଼ି ହେଇଗଲା ଆମର୍ ସୋୟା ପୁଲାଉ। ତ କେନ୍ତା ମସ୍ତ ଦିଶୁଛି ଦେଖୁନ୍, ଆଉ ଟେଷ୍ଟ ବି ପୁରା ମସ୍ତ ଥିଲା। ତ ଇଟା ତ ଥିଲା ଆଜିର ଲଞ୍ଚ ସ୍ପେସିଆଲ୍ ରେସିପି। ଆଉ ଆଜିର୍ ଭିଡ଼ିଓକେ ଏତ୍କିରେ ରଖୁଛେଁ। ଦେଖା ହେମା ଫେର୍ ଆର୍ ଗୁଟେ ନୂଆ ଭିଡ଼ିଓରେ ଆଉ ନୂଆ ରେସିପିରେ। ତ ଇଟା ଦେଖୁନ୍, ବଢ଼ା ହେଲା ଖାଇବାର୍ ଲାଗି। ତ ଆଜିର୍ ଭିଡ଼ିଓକେ ଏତ୍କିରେ ରଖୁଛେଁ। Thank you for watching. Bye.